ଲୋକ ଚାଲବା ଲାଗି ବି ଅସୁବିଧା ହଉଛେ, ସାଇକେଲରେ ବି ମାନେ ଚଲାଇବା ଲାଗି ବି ଅସୁବିଧା ହଉଛେ। ଯେହେତୁ ଆମର ଲୋକମାନେ କେହି ଜାଣି ନାଇଁ ପାରନ୍ କେନ୍ତା କାମ ହଉଛେ କେନ୍ତା ନାଇଁ, ଠିକ୍ ଅଛି ବନ୍ଦ କଲେ, କିନ୍ତୁ ତାର ସମସ୍ୟାର ସମାଧାନଟେ ଗୁଟେ ଦେଇକି ଯିବାର କଥା। ରେଢ଼ାଖୋଲ ଏନ୍ଏସି 11 ନମ୍ବର ୱାର୍ଡ ଦଲଖମନ ମଝି ସାହି। ବର୍ତ୍ତମାନ ଆସିଛୁ ଆମେ ଇନକେ ଦଲଖମନ ନିକେ। ତ ଇନେ ଯେନ୍ ସମସ୍ୟା ରହିଛେ, ଆମକେ କିଛି ଭାଇ ଫୋନ କଲେ ତାଙ୍କର ସମସ୍ୟା ବାବଦରେ, ତ ଆମେ ସେ ଜାଗାକେ ଆସଲୁ। ତ ଇନେ ଯେନ୍ କାମ ହେଇଛେ ଆମେ ଆପଣଙ୍କୁ ଦେଖାମୁ। ଦେଖୁନ୍, ଇନେ ରାସ୍ତା କାମ ଆସିଥିଲା, ପେଭର ବ୍ଲକ ରାସ୍ତା କାମ। ତ ଦୁହି ସାଇଡରେ କୁଡ଼ି ଦିଆ ହେଇଛେ, ଆଉ ଇଟା ନୂଆ ପେଭର ବ୍ଲକ ବନବା, ଯେହେତୁ ସିଆଡୁ ଏନ୍ଏଚ୍ ନୁ ପେଭର ବ୍ଲକ ହେଇକି ଆସିଛେ ହେ ତକ୍, ତ ସେନୁ ଇଆଡ଼କେ ହେବାର ଅଛେ ପେଭର ବ୍ଲକ ରାସ୍ତା। ଏନ୍ଏସି ଦ୍ୱାରା ଯେନ୍ କରାହଉଛେ କାମଟା, ଇଟା ଯିଏ ଠିକା ନେଇଛେ, ତ ଇନର କାମରେ କିଛି ଭଲ୍ କାମ ନାଇଁ ହେଇ। ସେଥିର୍ ଲାଗି ରେଢ଼ାଖୋଲର ଠିକା ସଂଘ ଯାଇକି ଏନ୍ଏସିରେ ଆଉ ଉପଜିଲ୍ଲାପାଳ ଅଫିସରେ ଦାବିପତ୍ର ଦେଇଛନ୍, ସେଥିର୍ଲାଗି କାମ ପଡ଼ି ରହିଛେ ଆଜିକ। ଯେନ୍ କାମଟା ପଡ଼ି ରହିଛେ, ଇ ବାଟେ ଯେନ୍ ଇନର୍ ଲୋକ୍ ଯେନ୍ ଯିବା ଆସବା କରୁଛନ୍, ସେମାନେ ହଇରାଣ ହଉଛନ୍। କେତେବେଲେ ଛୁଆମାନେ ପଡ଼ି ଯାଉଛନ୍, ତ କେତେବେଲେ ବୁଢ଼ା ବୁଢ଼ୀମାନେ ବି ପଡ଼ି ଯାଉଛନ୍। ତ ତାଙ୍କର ଯେନ୍ ସମସ୍ୟା ରହିଛେ, ଆମର ପାଖେ ଯେନ୍ ଭାଇମାନେ ଅଛନ୍, ଆମେ ତାଙ୍କୁ ପଚରାମା ତାଙ୍କର ଯେନ୍ ସମସ୍ୟା ବିଷୟରେ। ତ ଆମେ ଜିରୋ ଗ୍ରାଉଣ୍ଡକେ ଆସିଛୁଁ, ତ ସେନେ ଆମେ ପଚରାମୁ ଭାଇମାନକେ। ଏଇ ଆପଣଙ୍କର ନାଁଟା ଆଉ ଆଡ୍ରେସଟା? ରାମ ସିଂକୁ, ଆମ ଦଲଖମନ ମଝି ସାହି। କାଣା ସମସ୍ୟା ହେଇଛେ କହୁନ୍ ତ? ଆଜ୍ଞା, ଏଇଟା ତ ରାସ୍ତା ଯେନ୍ ସାଇଡ୍ ସାଇଡ୍ ଯେନ୍ ଗାଡ଼ ଖୋଲି ଦେଇଛନ୍, ଏଇଟା ମାଟି ମଝିରେ ରଖି ଦେଇଛନ୍, ଏଇଟା ଏତ୍କି ଦିନ ହେଲା ଏମିତି ଆମେ ବହୁତ ଅସୁବିଧା ପାଉଛୁ। ମାଟି ଏଇଟା ରାସ୍ତା ଉପରେ ଅଛି, ଗାଡ଼ି ଘୋଡ଼ା ଯିବାର ଲାଗି ବି ଅସୁବିଧା ହଉଛି, ଲୋକ ଚାଲବା ଲାଗି ବି ଅସୁବିଧା ହଉଛେ, ସାଇକେଲରେ ବି ମାନେ ଚଲାଇବା ଲାଗି ବି ଅସୁବିଧା ହଉଛି। ଆପଣଙ୍କର ଯେନ୍ ଇ ରାସ୍ତାଟା କାମ ହେଇଛେ, ଯେ କଣ୍ଟ୍ରାକ୍ଟର କାମ ନେଇଥିଲେ, ସେ ଭଲ୍ କାମ ନାଇଁ କରି ବୋଲିକି ଅଭିଯୋଗ ହେଲା ଯେ କାମ ପଡ଼ି ରହିଛେ। ହଁ, କାମଟା ମନା ନାଇଁ, କିନ୍ତୁ ଏଇଟା ଜଲ୍ଦି କରିବ ହେଲେ ସିନା ଏଇଟା, ନାଇଁଲେ ତ ଏଇଟା ଆମେ ସବୁଦିନ ଅସୁବିଧା ପାଉଛୁ। ସବକର ବାଟ ଗାଡ଼ ଗୁଡ଼ା ସବୁ ଖୋଲି ଦେଇକି ଛାଡ଼ିକି ଭାଗି ତ କାଣା କହେବା ଲାଗି ଚାହିଁବେ? ଯେମିତିକି ରାସ୍ତାଟା ଜଲ୍ଦି ଟିକେ ହଉ, ଆମେ ସେଇଟା ଚାହୁଁଛୁ। ମୋର୍ ନାଁ ମନୋଜ, ଦଲଖମନ, 11 ନମ୍ବର ୱାର୍ଡ, ଏନ୍ଏସି। ତ ଆପଣଙ୍କର ଯେନ୍ ସମସ୍ୟା ରହିଛେ, କାଣା ସମସ୍ୟା ରହିଛେ କହୁନ୍ ତ? ଆଜ୍ଞା, ଏଇଟା ପେଭର ବ୍ଲକ ରାସ୍ତାଟେ ଆସିଥିଲା ଆମର ଗାଁକେ, ଠିକ୍ ଅଛେ। ଲୋକମାନେ ଜାନି ନାଇଁ ପାରବାର୍ କାମଟା, ଆକ୍ଚୁଆଲି କାମଟା ଭଲ୍ ନାଇଁ ହେବାର୍ ବୋଲିକି ତାଙ୍କର ଠିକାଦାର ସଂଘ ମନା କଲେ। ଏଇଟା ଭଲ୍ ସ୍ୱାଗତ ଯୋଗ୍ୟ କାମ ହେ, ଯେହେତୁ ଆମର ଲୋକମାନେ କେହି ଜାନି ନାଇଁ ପାରନ୍ କେନ୍ତା କାମ ହଉଛେ କେନ୍ତା ନାଇଁ, ଠିକ୍ ଅଛି ବନ୍ଦ କଲେ, କିନ୍ତୁ ତାର ସମସ୍ୟାର ସମାଧାନଟେ ଗୁଟେ ଦେଇକି ଯିବାର କଥା। କାଏଁ ଯେ ମାନେ ଗାଡ଼ ଖୋଲିଦେଲେ, ମାଟି ପକେଇଦେଲେ, ଗାଡ଼ି ଗୁଟେ ଆଇଲେ ନା ବାହାରି ପାରୁଛେ ନା କେନ୍ ଆଡ଼େ ଯାଇ ପାରୁଛେ। ଆଉ ଏକରେ ଲାଇଟ୍ ନାଇଁ ନ ରାସ୍ତାରେ ଆଜ୍ଞା, ଚାଲି ଚାଲି ଲୋକ୍ ଯାଉଛନ୍ ଆଉଛନ୍, କେ ନାହିଁ ନଥିବାର ଅସୁବିଧା ପଡୁଛନ୍, କେ ଛୁଆ ପିଲା ବୁଢ଼ା ବୁଢ଼ୀ ବିନା ଲାଇଟ୍‌ରେ ଗଲେ ତ ଏନ୍ତା ମାଟି ଗଦେଇ ଦେଲେ ବାଧ୍ୟ ଅସୁବିଧା ହେବା। ଆଉ କାଣା କାଣା ସମସ୍ୟା ହଉଛେ? ସମସ୍ୟା ବେଲେ ସବକର ବାଟ ମୁହେଁ ମୁହେଁ ଖୁଲି ଦେଇଛନ୍, ସବୁ ଡେଗି ଡେଗି ନିଜେ ନିଜେ ଏବେ ଟିକେ ଟାପି ଦେଇଛନ୍, ନାହେଲେ ପାଇପ୍ ଫାଇପ୍ ଫାଟି ଯାଇଛେ ଜାଗା ଜାଗାରେ, ସବକର ତ ଅସୁବିଧା। ସପ୍ଲାଇ ପାଣି ଦିଆ ହେଇଛେ ଅବଶ୍ୟ, ସେ ପାଇପ୍ ମାନେ ଫଟେଇ ଦେଇଛନ୍ ଖୁଲିକି, ସେ ସବୁ ତ ସମସ୍ୟା ଆଉ। ଏକରେ ତ ଇମାନେ ଏନ୍ଏସି ଏରିଆରେ ଅଛନ୍, ତାଙ୍କୁ ଏନ୍ଏସି ତରଫରୁ ଷ୍ଟ୍ରିଟ୍ ଲାଇଟ୍‌ର ବ୍ୟବସ୍ଥା କରା ନାଇଁ ହେଇ, ସେଥିର୍ ଲାଗି ସେ ଜାଗାରେ ତାଙ୍କେ ଅନ୍ଧାର ରହୁଛନ୍। ତ ଏନ୍ଏସିରେ ଅଛନ୍, ଏନ୍ଏସିରେ ସବୁ ଫେସିଲିଟି ପାଇବା କଥା, ସେଟା ତାଙ୍କର ଯେନ୍ ଲାଇନ୍‌ର ଫେସିଲିଟି ସେଟା ନାଇଁ ନ ଷ୍ଟ୍ରିଟ୍ ଲାଇଟ୍‌ର। ଯେହେତୁ ଇନେ ଗରିବ ଶ୍ରେଣୀର ଲୋକ୍ ରହୁଛନ୍, ତ ହଇରାଣ ହଉଛନ୍ ଯିବା ଆସବା ଲାଗି। କେତେବେଲେ ଛୁଆମାନେ ପଡି ଯାଉଛନ୍, ତ କେତେବେଲେ ବୁଢ଼ା ବୁଢ଼ୀମାନେ ବି ପଡି ଯାଉଛନ୍, ରାସ୍ତା ଉପରେ ବି ମାଟି ଗଦେଇ ଦେଇଛନ୍। ତ ଆମେ ଅନୁରୋଧ କରୁଛୁ ଆମର ରେଢ଼ାଖୋଲ ଏନ୍ଏସି କାର୍ଯ୍ୟନିର୍ବାହୀ ଅଧିକାରୀ, ଏନ୍ଏସି ଚେୟାରମ୍ୟାନ, ସ୍ଥାନୀୟ କାଉନସିଲର, ରେଢ଼ାଖୋଲ ପ୍ରଶାସନ, ତ ଇ ଯେନ୍ ସମସ୍ୟା ରହିଛେ, ଇ ସମସ୍ୟାକେ ଶୀଘ୍ର ଦୂର କରାଯାଉ। ମୋ ଗାଁ ସମସ୍ୟା, ରେଢ଼ାଖୋଲ 11 ନମ୍ବର ୱାର୍ଡ ଦଲଖମନରୁ।